ପହେଲା ଆପଣ ଗୁଗୁଲ୍ କ୍ରୋମ୍ ଓପନ୍ କରିନେବେ। ଓପନ୍ କଲା ପରେ ସର୍ଚ୍ଚ କରବେ ସାମ୍ସ ଓଡ଼ିଶା। ସାମ୍ସ ଓଡ଼ିଶା ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଇ ପ୍ରକାର ଇଣ୍ଟରଫେସ୍ଟେ ଆସ୍ବା। ତ ଏନେ ଅଛି ଦେଖୁନ୍, ପହେଲା ଅଛି ସାମ୍ସ, ତ ଇନେ ଆମେ କ୍ଲିକ୍ କରିଦେମା। ତ ଇନେ କ୍ଲୋଜ୍ କରିଦେଉଛେଁ। ତ ଇନେ ଦେଖୁନ୍, ଡିଗ୍ରୀ ଲେଖା ହେଇଛେ। ତ +3 ପିଲାଙ୍କର ଲାଗି ଇଟା ଡିଗ୍ରୀ ଆଉ +2 ପିଲାଙ୍କର ଲାଗି ହାୟର ସେକେଣ୍ଡାରୀ ଲେଖା ହେଇଛେ, ସ୍କୁଲ ଲେଖା ହେଇଛେ। +3 ଷ୍ଟୁଡେଣ୍ଟ ମାନଙ୍କର ଦେଖବାର୍ ଗଲେ ଆମେ ଡିଗ୍ରୀ କ୍ଲିକ୍ କର୍ମା। ଏଠାନେ +3 ଲେଖା ହେଇଛେ, ଦେଖିଦଉନ୍। ତ ଏନେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଇ ପ୍ରକାର ଇଣ୍ଟରଫେସ୍ ଆସ୍ବା। ତ ଆମେ ଟିକେ ତଲକେ ସ୍କ୍ରୋଲ୍ କରିଦେମା। ତ ଏନେ ଦେଖୁନ୍, ଡିଷ୍ଟ୍ରିକ୍ଟ ଲେଖା ହେଇଛେ। ତ ଆମେ ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେମା, ଯେନ୍ ଡିଷ୍ଟ୍ରିକ୍ଟର ଯେନ୍ କଲେଜ। ତ ମୁଇଁ ସୋନପୁର ଡିଷ୍ଟ୍ରିକ୍ଟର କଲେଜ ଦେଖବାର୍ ଚାହୁଁଛେ, ତ ସୋନପୁର ଡିଷ୍ଟ୍ରିକ୍ଟର ମୁଇଁ ସିଲେକ୍ଟ କରିଦଉଛେ। ତ ଏନେ କଲେଜ, ସେ ଡିଷ୍ଟ୍ରିକ୍ଟରେ ଯେତେଟା କଲେଜ ଅଛେ, ସବୁ କଲେଜ ଆସ୍ବା। ତ ଯେନ୍ କଲେଜ ଆପଣ ଦେଖବାର୍ ଅଛେ, ସେ କଲେଜ ମାରିଦେବେ। ତ ମୁଇଁ ମଡ଼େଲ୍ ଡିଗ୍ରୀ ଦେଖବାର୍ ଅଛେ, ତ ମଡ଼େଲ୍ ଡିଗ୍ରୀ ମାରିଦଉଛେ। ତ ଏନେ ଇଣ୍ଡିଭିଜୁଆଲ୍ ପ୍ରୋଫାଇଲ୍ ଲେଖା ହେଇଛେ, ଦେଖୁନ୍, ଇଣ୍ଡିଭିଜୁଆଲ୍ ପ୍ରୋଫାଇଲ୍। ତ ଆମେ ଇଠାନେ କ୍ଲିକ୍ କରିଦଉନ୍ ତାପରେ। ତ ମୁଇଁ କ୍ଲିକ୍ କରିକି ଦେଖଉଛେ। ଦେଖୁନ୍, ଆସିଗଲା ଏଟା। ତ ଇନେ ଆସିଗଲା ସାମ୍ସ କୋଡ଼୍, ପ୍ରିନ୍ସିପାଲ୍, ଆଡମିନିଷ୍ଟ୍ରେସନ୍। ତ ତଲକେ ତଲକେ ସ୍କ୍ରୋଲ୍ କରିଦେବେ। ତ ଏନେ ସିଟ୍ ଇନଫରମେସନ୍ ଅଛେ। ତ ଆମେ ପହଲା ଦେଖିଦଉଁ କଟ୍ ଅଫ୍ କେତେ ଯାଇଥିଲା ଲାଷ୍ଟକେ। ଦେଖୁନ୍ ଏଟା। ତ ଇନେ ଲେଖା ହେଇଛେ ଦେଖୁନ୍, କଟ୍ ଅଫ୍। ତ କଟ୍ ଅଫ୍ କେତେ ଯାଇଥିଲା ଦେଖିଦଉଁ। 2020ରେ ଆର୍ଟ୍ସରେ ଯାଇଥିଲା ଏଟା। ଅନର୍ସ କେତେ ପରସେଣ୍ଟ ହଉଛି, ତ ଏନେ ସବୁ ଦେଖେଇ ଦେଇଛେ, SC, ST ପିଲାକର୍ ଲାଗି, ଜେନେରାଲ୍ ପିଲାକର୍ ଲାଗି। ତ ଏଥିରେ OBC ବି ଜେନେରାଲ୍ରେ ଯିବେ, ତ ଜେନେରାଲ୍ ହିସାବରେ OBC ବି କାଉଣ୍ଟ ହେବା। ତ SC, ST ଟିକେ କମ୍ ଦେସି, ତ SC, ST ଦେଖିଦେବେ। ତ ଏନେ ଦେଖିଦଉଁ ଫିଜ୍ କେତେ ଅଛି। ତ ଆଡ଼ମିସନ୍ ଫିଜ୍ ଏନେ ଅଛି ଦେଖୁନ୍, 2020ରେ ଥିଲା ଏଟା 1162 ଆନ୍ଥ୍ରୋପୋଲୋଜି ଲାଗି, ଆର୍ଟ୍ସ ପିଲାକର୍ ଲାଗି। ତ ଏନେ ଆମର୍ ଜେନେରାଲ୍ ବଏଜ୍ ଲାଗି 1162, ଗାର୍ଲସ ଲାଗି 1142। ତ ତଲକେ ତଲକେ ଦେଖୁନ୍, ସବୁ ସବଜେକ୍ଟ ଆସିଯାଉଛି, zoology, physics, mathematics, chemistry, sociology, ସବୁ କିଛି ଆସିଯାଉଛି। କେନ୍ଥିର୍ ଫିଜ୍ କେତେ ଆସିଯାଉଛି। ତ SC, ST boys and girl ଦୁଇ ଲୋକର୍ ଅଲଗା ଅଲଗା ଅଛେ, ତ ହେ ହିସାବରେ ଦେଖିବେ। ତ ଉପରେ କରିଲେ ସିଟ୍ ଇନଫରମେସନ୍ ପଲେଇ ଆଇବା। ଦେଖୁନ୍, ସିଟ୍ ଇନଫରମେସନ୍। ତ ଏନେ କେନ୍ କଲେଜରେ, ଆମର୍ କଲେଜର କେତେ ସିଟ୍ କେନ୍ଥି ଅଛି, କେନ୍ ସବଜେକ୍ଟ କେତେ ସିଟ୍, ତ ଏନେ ପୁରା ଆସିଯାଉଛି ଅନର୍ସ ୱାଇଜ୍, କେନ୍ ଷ୍ଟ୍ରିମ୍ର କେତେଟା ସିଟ୍, ସବୁ କିଛି ଆସିଯିବା। ତ ତଲକେ ବି ସ୍କ୍ରୋଲ୍ କରିଦେଉଛେଁ, ପୁରା ଟୋଟାଲ୍ ଦେଖେଇ ଦେଉଛେଁ। ତ ଏନେ କେତେ ଆଭେଲେବୁଲ୍ ଅଛେ ଆଉ କେତେ ସିଟ୍ ସେନେ ଅଛେ, ପୁରା ଟୋଟାଲ୍ ଦେଖେଇଦେବା। ତ ଏଟା +3ର ଗଲା, ତ +2 ପିଲାକର୍ ଲାଗି ଦେଖମା। ତ ଏନେ +2 ପିଲାକର୍ ଲାଗି ଏଠାନେ ଲଗ୍ଇନ୍ କରିଦେମା, ଆମର୍ ହାୟର ସେକେଣ୍ଡାରୀ ସ୍କୁଲକେ ଏନେ ଟଚ୍ କର୍ମା, +2 ଯେହେତୁ ଲେଖା ହେଇଛେ। ତ ଏନେ ଦେଖୁନ୍, ନ୍ୟୁ ରେଜିଷ୍ଟ୍ରେସନ୍ ହେଇଗଲାନ। ଯଦି ନ୍ୟୁ ରେଜିଷ୍ଟ୍ରେସନ୍ କରି ନାଇଁ ଜାନି ବୋଲେ ତ ମୋର୍ ଲିଙ୍କ୍ ଦେଇଦେମି ଡିସ୍କ୍ରିପ୍ସନ୍ରେ, ମୋର୍ ନୂଆ ଭିଡ଼ିଓକେ ଦେଖିଦେବେ। ତ ଏନେ ଡିଷ୍ଟ୍ରିକ୍ଟ ଅଛି ଦେଖୁନ୍, ଇନେ ବି ହେ ପ୍ରକାର କରବେ, ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ ଆଉ କଲେଜ ସିଲେକ୍ଟ କରବେ। ତ ଡିଗ୍ରୀ କଲେଜ ଯେହେତୁ ନାଇଁ, ଏଠାନେ କଲେଜ ଟିକେ କମ୍ ଥିବା, ସେ ହିସାବରେ ଦେଖିବେ। ତ ମୁଇଁ ରାଜ କଲେଜକେ ସିଲେକ୍ଟ କରିଦେଇଛେଁ, ସୋନପୁର କଲେଜ, ସୋନପୁର। ତ ମୁଇଁ ଏଠାନେ ଇଣ୍ଡିଭିଜୁଆଲ୍ ପ୍ରୋଫାଇଲ୍କେ କରିଦେଉଛେଁ କ୍ଲିକ୍। ତ କଲା ପରେ ଇ ପ୍ରକାର ଇଣ୍ଟରଫେସ୍ ଆସ୍ବା। ତ ଏନେ ସିଟ୍ ଇନଫରମେସନ୍ ଦେଇଦେଉଛି, କେତେଟା ସିଟ୍ ଅଛି ଇଏ। ତ ଆର୍ଟ୍ସର 320 ଆଉ ଭ୍ୟାକେନ୍ସି ଅଛି 320, ତାର୍ ମାନେ ଏଥର ଆଡ଼ମିସନ୍ ନାଇଁ ହେବାର୍ ତାର୍ 2021 ଆଉ 22ର। ତ ସେଥିର୍ ଲାଗି ଏନେ ଭ୍ୟାକେନ୍ସି ସବୁ ଦେଖଉଛେ। ତ କମର୍ସର 64 ଟୋଟାଲ୍ ଅଛେ ଆଉ ସାଇନ୍ସର 128। ତ ତଲକେ ଦେଖିଦଉନ୍ ସବଜେକ୍ଟ ଇନଫରମେସନ୍, କେନ୍ ସବଜେକ୍ଟରେ କେତେଟା ସିଟ୍ ଅଛି, ତାର୍ ମାନେ କେତେଟା ପିଲା ନେଇପାରବେ କେତେଟା ସବଜେକ୍ଟ। ତ ଏନେ ସବୁ ଡିଟେଲ୍ ଦେଇଦେଇଛେ, ଦେଖିଦଉନ୍। ତ ତଲକେ ତଲକେ ସ୍କ୍ରୋଲ୍ କରବେ, ଏଠାନେ ଦେଖିବେ କଟ୍ ଅଫ୍ ମାର୍କ। ତ ପ୍ରିଭିୟସ୍ ଇୟର୍ରେ ଏନେ ପରସେଣ୍ଟେଜ୍ ମାର୍କ ଲେଖିଦେଇଛେ କେତେ କେତେ ଥିଲା, ତ ବହୁତ କମ୍ ଥିଲା। ତ SC, ST, OBC ସବୁ ସମାନ କରିଥିଲା ଜେନେରାଲ୍ ଲାଗି, ଆଉ OBC ସବୁ ଜେନେରାଲ୍ ସବୁ ସମାନ କରିଥିଲା। ତ କଲେଜର ଆଡ଼ମିସନ୍ ଫି, ଟୋଟାଲ୍ ଫି ଏଠାନେ ଲେଖା ହେଇଛେ, ଦେଖିଦଉନ୍। ମିନିମମ୍ 4548ରୁ 5497 ତକ୍। ତ ଡିପାର୍ଟମେଣ୍ଟ ଫି 4200, ବାକି ସବୁ ଫିଜ୍ ମିଶିକିରି ଏଟା। ଯଦି କାଣା ପ୍ରୋବ୍ଲେମ୍ ହେଲା ଆପ୍ଲାଏ ଥି, ପେମେଣ୍ଟ କଟିଗଲା କି କାଣା ପ୍ରୋବ୍ଲେମ୍ ହେଲା ବେଲେ, ତ ଆମେ DEO କେ ଫୋନ୍ କରିକି ପଚରେଇ ପାରବେ। ସବୁବେଲେ ତାମାନେ କଣ୍ଟାକ୍ଟ ରହେସନ୍। ସବୁନର୍ ଯେନ୍ କଲେଜ୍ର ପ୍ରୋଫାଇଲ୍ ବି ଚେକ୍ କରିକି ସେନର୍ DO number ଜାନିପାରବେ। ତ DOକେ କଣ୍ଟାକ୍ଟ କଲେ ସବୁ ତାମାନେ ଯାହା ପ୍ରୋବ୍ଲେମ୍ ହେଇଥିବା ସବୁ ସଲ୍ଭ କରି ବି ହେସି। ତ ଇ ହିସାବରେ କରବେ। ଯଦି +2 କି +3 ଅନଲାଇନ୍ ଆପ୍ଲାଏ କରି ନାଇଁ ଜାନି, ତ ମୁଇଁ ଡିସ୍କ୍ରିପ୍ସନ୍ ଲିଙ୍କ୍ ଦେଇଦେମି, ସେଠାନୁ କରିଦେବେ। ଡିସ୍କ୍ରିପ୍ସନ୍ ଲିଙ୍କ୍ରୁ ଦେଖିକିରି ଆପ୍ଲାଏ କରିଦେବେ। ମୁଇଁ ଫୁଲ୍ ପ୍ରୋସେସ୍ ବତେଇ ଦେଇଛେଁ ଷ୍ଟେପ୍ ବାଇ ଷ୍ଟେପ୍। ତ ପେମେଣ୍ଟ କଲା ବେଲକେ ଟିକେ ଦୟାକରି ଫାୟାରଫକ୍ସ ୟୁଜ୍ କରବେ, କେନ୍ତା ବେଲେ କ୍ରୋମ୍ରେ ଟିକେ ପେମେଣ୍ଟ ଫେଲ୍ଡର ଇସ୍ୟୁ ଆସୁଛେ। ତ ଦେଖିଦେବେ ୟୁଟ୍ୟୁବ୍ରେ।